ଦେଖ, ଆପଣମାନକୁ ମୁଇଁ ଗୁଟେ ଗଳ୍ପଟେ, ସମ୍ବଲପୁରୀ ଗଳ୍ପଟେ କହୁଛେଁ। ସମ୍ବଲପୁରୀ ଗଳ୍ପକେ ଯେ ଯେ ଆପଣମାନେ ଶୁନବେ, ଅନୁରୋଧ କରୁଛେଁ, ଟିକେ ଜ୍ଞାନ କରି ମା ବୁଆକେ ଟିକେ ତୁମେ ସେବା ଶାସନ କରବ। ଗୁଟେ ଗଅଁତିଆ, ତାର୍ ଗୁଟେ ନ ପୁଅ, ଗୁଟେ ନ ପୁଅ। ଗଅଁତିଆ ବୁଢ଼ାଟା ଖରାପ ହେଇଗଲା। ଖରାପ ଯେତେବେଲେ ହେଇଗଲା, ଗଅଁତିଆନ୍ ବୁଢ଼ୀ ପାଞ୍ଚଟା ଛଅଟା ହଲିଆ ଫାନ୍ଦି କରି, ଚାଷ୍ ବାଡ଼ି କରି କୁରା କରି ତାର୍ ପୁଅକେ ପାଠ୍ ପୁଠି ପଢ଼େଇ କରି ଯେତେ ବଡ଼ କଲା, ସେ ବଡ଼ ଯେତେବେଲେ ହେଇଗଲା, ଗଅଁତିଆନ୍ ବୁଢ଼ୀ ଭାବଲା ଯେ ନାଇଁ, ମୋର୍ ପୁଅକେ ଗୁଟେ ଏନ୍ ଦେସିଁ ବଏଲା। ତାର୍ ପୁଅକେ ଯେତେବେଲେ ଗୁଟେ ଏନ୍ ଦେସିଁ ବଏଲା, ଆରୁ ଯେତେବେଲେ ଦେଖେଇ ପଠାଲା, ଯା ଟୁକେଲ୍ ଦେଖିକିରି ପସନ୍ଦ କରିକିରି ଆସେ। ଆର୍ ତାର୍ ପୁଅକେ ଯେତେବେଲେ ପଠେ, ପିଲାକେ ଆରୁ ଟୁକେଲ୍କେ କୁର୍ସି ବାହାର କରିଦେଲେ, ଦେଖା ଦୁଖି ହେଲେ, ସେ ପିଲା ଘରକେ ଆସେ ଆର୍ ତାର୍ ମା'କେ ବଲେ, ହଁ, ହେନ୍ତା ଟୁକେଲ୍ ଦେଖିଛୁ ଯେ ମୁଇଁ ବିହା ହେମି? ହେ ଦାଁତ୍ରିଟା। କଲା ଗୁଟେ ଟୁକେଲ୍। ଫେର୍ ଗୁଟେ ଟୁକେଲ୍ ଠିକ୍ କଲେ, ଫେର୍ ଦେଖି ଦୁଖା ଫେର୍ ଗଲେ, ଫେର୍ ଏନ୍ତା ବସାଲେ, ନାଇଁ, ନାଇଁ, ହେ ଟୁକେଲ୍ କାଲିଟା। ଏନ୍ତା ଏନ୍ତା କରି 100 କି 200ଟା ଟୁକେଲ୍ ବାହାରିଲା। ଗୁଟେ ଟୁକେଲ୍ ସ୍ୱର୍ଗର ଅପସରୀ, ତାର୍ ନାଁ ହଉଛେ ଅନୁରାଧା, ଦେଖିଦେବ ବଲେ ଦୀର୍ଘାବଳୀ ସୁନ୍ଦରୀ। ସେ ଟୁକେଲ୍ ତାର୍ ମା'ର୍ କଥା ନି ମାନେ, ତାର୍ ବୁଆର୍ କଥା ନି ମାନେ, ତାର୍ ମନେ ମନେ ସେ ଚଲେ, ଆରୁ କାହାର୍ କଥା ସେ ଶୁନେ ନାଇଁ। ସେ ଟୁକେଲ୍କେ ସୋର୍ ସୁତର୍ କଲେ। ଗଲେ ଯେତେବେଲେ ଟୁକେଲ୍କେ ଦେଖଲେ, ଟୁକେଲ୍ ପସନ୍ଦ ଅଛେ, ଦୀର୍ଘାବଳୀ ସୁନ୍ଦରୀ ୱେନ୍ ଅଛେ। ଏଟା ଗଅଁତିଆର୍ ପୁଅକେ ନେଇକିରି ଦେଖେଇଦେଲେ କି ହଁ, ମୁଇଁ ଏନ୍ତାଟା ନୁରୁଥିଲି, ବିହା ହେମି ବଏଲା। ପସନ୍ଦ ପାସନ୍ଦ କଲା, ଏତ୍କେ ସେନୁ ଲଗନ ପତର୍ ବାହାର କଲେ ଆରୁ ବିହା ବୁହି କରିଦେଲେ। ବିହା ବୁହି ଯେତେବେଲେ କରିଦେଲେ, ସେ ତ ତାର୍ ମା ବୁଆର୍ କଥା ନି ମାନେ ସେ ଟୁକେଲ୍। ଯେତେବେଲେ ଖଟି ଆଏଲା, ଦିନେ ଗଲା, 2 ଦିନ ଗଲା, 3 ଦିନ ଗଲା, ଏନ୍ତା କରି 7 ଦିନ ଯେତେବେଲେ ଭର୍ଣ୍ଣା ହେଲା, ଏତ୍କେ ତାର୍ ଶାଶ୍ ବଏଲା, ଏ ମା, ତୁଇ ସକାଲୁ ଉଠବୁ ଗୋ ମା, ଯାର୍ ଘରନ ଛେରା ନାଇଁ, ତାର୍ ଘରନ ଚରା ନାଇଁ, ତୁଇ ପାଏନ୍ ଟିକେ ଝିଟ୍ବୁ। ଏ, ତୋର୍ ମା କେଚେର୍ କେଚେର୍ ହଉଛେ, ମୋର୍ ମା ଘରନ ମୁଇଁ କରି ନାଇଁ, ଆର୍ ତୋର୍ ମା ମତେ ବର୍ଗିବା କହେବା ଯେ ମୁଇଁ କର୍ମି ବଏଲା। ଆରେ ବୁଆ, ଇଟା ତାର୍ ଘରେ ତାକେ। ସେ ଏତ୍କେ ବଏଲା, ଆଗୋ ମା, ତୁଇ ଚୁପ୍ ପଡ଼ିଥା ଗୋ, କରୁ ନି କରୁ, ତୁଇ କାଁ ହେଲା ଯେ କହୁଛୁ? ହରେ ପୁଅ, ସକାଲ ପାଏଲେ ଛେରା ଟିକେ ତୋର୍ କନିଆ ନି ଦେବା ଯେ, ମୁଇଁ କେନ୍ତା କରି ଚଲ୍ମି? ମତେ ଲୋକ୍ କାଁ ବଲବେ? ମୁଇଁ ହଜାରେ ଲୁକେ ଲୋକଟେ ହେଇଛେଁ, ଇ ତୋର୍ ମାଏଝିର୍ ଲାଗି ମତେ କିହେ ପଚରନ୍ ନାଇଁ କେଁ? ତୁଇ ଇଟା କଥା ବୋଲି କଥା କହୁଛୁ କାଁ ରେ ପୁଅ? ବଏଲା, ଆରେ ବୁଆ ସେ ବୁଢ଼ୀ। ଦେଖ ତ ନ ମା, ତୁଇ ମୋର୍ କଥା ନି ମାନୁଛୁ ଯେତେବେଲେ ବଏଲା, ତାର୍ ମନ କେଚେର୍ କେଚେର୍ ଯେତେବେଲେ ହେଲା, ଏତ୍କେ ବଏଲା, ତୁଇ ମତେ ନେଇ ଦେ, ତୋର୍ ନ ନି ରହେ ବଏଲା। ନି ରହେ ଯେତେବେଲେ ବଏଲା, ହରେ, ମୋର୍ ମା'ର୍ କଥାକେ ତୁଇ ସହି ନି ପାରୁଛୁ ଯେ ବୁଢ଼ା ବୁଢ଼ୀ ଲୁକର୍ କଥାକେ, ଆର୍ ତୁଇ ମତେ ନେଇ ଦେ, ନେଇ ଦେ ବୁଲଛୁ ବଏଲେ, ଚାଲ୍ ଯିମା ତ ନା ବଏଲା। ଏ ଯେ ଦୁଇ ଲୁକ ଗଲେ, ସେନ ଥୁଇ ଥୁଆ ଦେଲା ଆରୁ ପଲେଇ ଆଏଲା। ପସନ୍ଦ ଟୁକେଲ୍, 15-20 ଦିନ ଯେତେବେଲେ ରହିଗଲା, ଇତାର୍ ମନ୍ ନି ବୁଝଲା ଆରୁ ଫେର୍ ଏତ୍କେ ନେଇଗଲା ସେ ଟୁକେଲ୍କେ। ନେଇ ଯେତେବେଲେ ଗଲା, ଯାହାତି ରହେଲୁ ରହେଲୁ ନ, ଚାଲ୍ ଯିମା ବଏଲା। ଚାଲ୍ ଯିମା ଯେତେବେଲେ ବଏଲା, ଟୁକେଲ୍ ବଏଲା, ତୁଇ ମୋର୍ କଥାଟେ ମାନବୁ ବଏଲେ ମୁଇଁ ଯିମି, ନି ହେଲେ ନି ଯା ବଏଲା। କାଁ କଥା? ତୋର୍ ମା'କେ ମାରବୁ ତ ଯିମି, ଆର୍ ତୋର୍ ମା'କେ ନି ମାରଲେ ତୁଇ ଗୁଟେ ମାଏଝି ଉଞ୍ଜାଟେ ଆନବୁ ଯା, ମୁଇଁ ନି ଯା ବଏଲା। ଏ ଶଲାକେ ସବୁକେ ବିଚାର୍ କଲା, ମୋର୍ ମା ତ ବୁଢ଼ୀ ହେଲାନ, ନି ବାଞ୍ଚେ। ଏଡ଼େ ସୁନ୍ଦର୍ ଟୁକେଲ୍ ମୁଇଁ 20, 25, 100ଟା ବାହାନିଛେଁ, ଏଡ଼େ ପସନ୍ଦଟା ପାଇଛେଁ ବଏଲେ ସବୁକେ ଭାବଲା ଆରୁ ବଏଲା, ମୋର୍ ମା'କେ ମାରିଦେମି ତନେ, ଚାଲ୍ ଯିମା ବଏଲା। ସେନ ସତ୍ କଲା ଆରୁ ଦୁହି ଲୁକ ଏତ୍କେ ଆଏଲେ। ଆଏଲେ କି ଇଆଡ଼େ ରନ୍ଧା ବଢ଼ା ଖୁଆ ପିଆ କଲେ କି ପପନୁ ବୁଢ଼ୀ ଜୀବନଟା ରୁଦଉଛେ। ବଡ଼ ଘରର୍ ଘର୍, ଝି ବହ ଆନିଛେ ନିସ୍ତେନ୍ଟା, କବାର୍ କମ୍ କିଛି କରବାର୍ ନାଇଁ। ଫେର୍ ଏତ୍କେ ବଏଲା, ଆରେ ଦିନେ ତତେ ଯେତେ ଶିଖାଲେ ନି ଶିଖାଲୁ ରେ ମା ଅନୁରାଧା, ତୁଇ ଛେରା ଟିକେ ହେଲେ ଦେତୁ, ପାଏନ୍ ଟିକେ ହେଲେ ଆନତୁ ବଏଲା କି ଦେଖୁଛୁ ରେ, ତୁଇ କାଏଁ ବୋଲି ଜବାବ୍ କଲୁ ମତେ? ମୋର୍ ମା'କେ ମାରମି ବୋଏଲୁ, ଆର୍ ତୁଇ ନି ମାଏଲୁ, ଆର୍ ମତେ ଫେର୍ କଥା ଶୁନା କରୁଛୁ ବଏଲା କି, ତୁଇ ପଡ଼, ଆଜ୍ ବିଲ୍ ବୁଢ଼ାକେ ମାରିଦେମି ବଏଲା। ଆଜ୍ଞା, ଠିକ୍ ଅଛେ, ଏନ୍ତା ହେଲେ ମାରିଦିଅ। ବେଲ୍ ଯେନ୍ତା ବଲ୍ ବୁଢ଼ୀ ବସଲା କି, ଆଗୋ ମା, ଚାଲ୍ ତ ଗୋ ଖଲାକେ ଯିମା ବଏଲା। କାଁ ହେଲା ଯେ ରେ ପୁଅ ବଏଲା କି, ନାଇଁ ଯଉଁ ତ ଯଉଁ, ଯଉଁ ବଏଲା। ଏ ତାର୍ ଗୁଟେ ବଲି ପୁଅ ନୁରି ନୁରି ପାଇଛେ, ତାର୍ ପୁଅର୍ କଥା ମାନଲା ଆର୍ ଖଲା ନକେ ଆଏଲା। ଖଲା ନକେ ଯେତେବେଲେ ଆଏଲା, ଆଗୋ ମା ଏନ ବସ୍, ବସଲା। କାଁ ହେଲା ଯେ ବସ୍ମି ରେ ପୁଅ? ନାଇଁ ତତେ ପୁଡ଼ାମି, ତୋର୍ ବହ ମାଏଲେ ଯାଇ ରହେମି ବୋଲିକେ ତତେ ମାରମି। ମାରିଦେ ତନେ, କାହାକେ ଡାକିଥିତୁ ଆର୍ ମତେ ବୁହିଥିତୁ ରେ ପୁଅ, ଫେର୍ ତିନ୍ ଲୋକ୍ ନୁରିଥିତୁ, ମତେ ମାରିଦେ ଯେ ମୋର୍ ଜୀବନ୍ ପଛେ ପଲେଇ ଯାଉ ବଏଲା। ଏ ଯେ ବସଲା ବେଲକେ ଆଡ଼େ ଠାଡ଼େ, ଆଡ଼େ ଠାଡ଼େ କାଠ ଚତି ଦେଲା, ମୁଡ଼େ ଡେଙ୍ଗ୍, ସବୁକେ ଫିଟ୍ କରିଦେଲା। ବୁଢ଼ୀ ଏନ୍ତା କରି ଖୁଟୁମୁଟୁ କରି ବଇଛେ, କାଠ ଚତିତେ ଗଲା ମୁଡ଼େ ଡେଙ୍ଗ୍। ଚତି ଚୁତା ଦେଲା କି ଶଲା ନିଆଁ ଖାଡ଼ି ନି ନେଇନ। ନିଆଁ ଖାଡ଼ି ନୁରଲା ବେଲକେ ନି ପାଏଲା ବେଲକେ ଯେ ଘରକେ ନେଇ ଆଏଲା। ଘରକେ ନେଇ ଆଏଲା ବେଲକେ ସେ ଫୁଙ୍ଗ୍ ମାନେ ଯେନ୍ ଅଛେ, ସେ ଫୁଙ୍ଗ୍ ତିନ୍ ବୁଢ଼ୀ ଗଲି ଯାଇଛେ, ଆର୍ ଗୁଟେ ଘାଇ ତିନ୍ ଖୁଟୁମୁଟୁ କରି ବଇଛେ। ଖୁଟୁମୁଟୁ କରି ବଇଛେ ବେଲକେ ତାର୍ ପୁଅ ଏଛେ ନିଆଁ ଖାଡ଼ି ଧରିକିରି ଆଏଲା, ଆର୍ ପୁଆଲ୍ ବୁଝେଇ ଆନଲା, ଭାଁରେ ଝିଟି ଦେଲା, ଆର୍ ଜୁଏ ଲେସେଇ ଦେଲା ଭାଁରେ, ଆର୍ ଘରକେ ପଲେଇ ଆଏଲା। ଘରକେ ପଲେଇ ଆଏଲା କି ସେ ଅନୁରାଧାକେ ବଏଲା, ଆଏଜ୍ ତୋର୍ ଶତ୍ରୁ ଗଲା ଗା, ପୁରା କାଠ ଚତି ଦେଇକିରି ମୋର୍ ମା'କେ ଜୁଏ ଲେସେଇ ଦେଇକିରି ପଲେଇ ଆଉଛେ। କେଭେ ତେଲ୍ ଫୁଲ୍ ନି ମଖେ, ଏତ୍କି ତେଲ୍ ବାହାର୍ କଲା, ଆର୍ ପିସି, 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 ପିସି ମଖେ ମୁଖା ଦେଲା, ଠିକ୍ ହେଲା, ମାରିଦେଲା ବଏଲା ବଏଲା। ସେ ବୁଢ଼ୀ ଏତ୍କେ ସେ ଘାଇତୁ ବାହାରିଲା ଆରୁ ଧୀରେ, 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 ଧୀରେ ହଉଛେ କି ଗାଁ ମୋର୍ ସାଙ୍ଗେ ଗୁଟେ ବରଗଛଟେ ଅଛେ, ଗୁଟେ ମରାଡ଼ି ଘରକେ ଚୋର୍ ପାଞ୍ଚଟା ସମିଛନ୍, ହାର୍ ଆରୁ ଟଙ୍କା ଆରୁ ସୁନା ଏତ୍କି ଚୁରେଇ ଆନିଛନ୍ ଆର୍ ଭାଗ୍ କରୁଛନ୍। ସେ ଭିତରର୍ ଗୁଟେ ଚୋର୍ ତେରାଟେ, ସେ ଗଦାମନକୁ ଟାମଡ଼େ, ମତେ କାଁଡ଼ି ଭାଗ୍ ଦେଇଛନ୍ ବୋଲି ଦିଏ ମେସେଇ। ମେସେଇ ଯେତେବେଲେ ଦିଏ କି ସିଆଡ଼ୁ ବୁଢ଼ୀ ଅଉଛେ, ବାଡ଼ି ଠୁକେ ଠୁକେ, ପରତଲେ କେନ୍ତା ଟୁଣବାଛେ ଗା ବଏଲା। ଏ ବୁଆ, କେ କେ ଅଛ ଯେତେବେଲେ ବଲି ଦେଲା, ସେ ଚୋର୍ ମାନେ ତ ଭାଗ୍ କରିଛନ୍, ପାଞ୍ଚ ଭାଗ୍ କରିଛନ୍, ଛାଡ଼ି ଛୁଡ଼ା କରି ଗଦ୍ ଗଦ୍ ହେଇ ପଲେଇ ଗଲେ। ପଲେଇ ଗଲେ କି ବୁଢ଼ୀ ଗଲା, ଆର୍ ଦେଖଲା ବେଲକେ ଗଦା ହେଇଛେ ଟଙ୍କା ଆର୍ ସୁନା। ଏନ୍ତା କରି ପକାଲା ରେ ବୁଆ କପଡ଼ାକେ, ଆର୍ ସବୁକେ ଏନ୍ତା କରି ଉଡ଼ାଲା, ଏଡ଼କି ବୁଜଲି ହେଲା କି ଏନ୍ତା କରି ଧେଲା, ଆର୍ ତରସର୍ ଘରକେ ଆଏଲା। ଘରକେ ଆଏଲା କି, ଏ ବୁଆ ନିର୍ମଲା, ଏ ବୁଆ ନିର୍ମଲା ବଏଲା କି ସେ ବୁଆ ସେନ୍ ଚେତି ପାଏଲା। ଇହି, ଇହି, କେନ୍ତା ତମର୍ ମା'କେ ମାରିଛେଁ ବୁଲଛ ରେ? ଦେଖ ତ ଟୁଣ୍ ବାଜଛେ ଯେ ବଏଲା କି ଯେ ଦୁହି ଲୁକ ଉଠିଲେ। ଏ ପୁଅ, ଆଜି ପେତେନ୍ ହେଇଯାଇଥିବା, ନି ଉଠ୍। ହେ ମୁହେଁ ପଡ଼ଲା ଆମକୁ ବି ଭୁକି ଦେବା। ଦୁହି ଲୁକ ଯେ ସେରପେଟିକି ରହିଗଲେ, ରହିଗଲେ କି ଯେ ପଛା ପରାର୍ ଲୋକମାନେ ଉଠିଲେ। ସେନୁ, ଏ ପେତେନ୍ ହେଇଯାଇଥିବା, ନି ଉଠା ଉଠି କର। ଆର୍ ମୁଡ଼େ ପଡ଼ଲେ ଭୁକି ଦେବା। ଏତେ ଉଠିଲେ ଆରୁ, କାଁ ହେଲା, କାଁ ହେଲା ବଏଲେ ଯେ, ମୁଇଁ ପେଟ୍ ଟିକେ କନକନାଲା ରେ ବୁଆ, ଭଟାକେ ଯାଇଥିଲି, ଆର୍ ମୋର୍ ପୁଅ ବହଟା ଖାପି ଦେଇଛନ୍ ବଏଲା। ଏ ବାବୁ ନିର୍ମଲ, ତୋର୍ ମା ଏତ୍କି ଲଢ଼ୁଆ ନି ଉଠବାର୍ ରେ ବଏଲା କି ପରା ଲୁକ ଟୁଟ୍ ବାଜଲା ଯେ ଟାଢ଼ି ହିଟାଲା। ଟାଢ଼ି ହିଟାଲା କି ଭିତରକେ ସମି ଗଲା ଆରୁ, ଏ ପୁତା, ଭୁଗା ଗୁଟେ ଆନ୍ ତ ରେ ଆନ୍, ଏ ବୁଆ ସେ ଭୁଗା ଗୁଟେ ଆନ୍ ବଏଲା। ଏଡ଼କି ଭୁଗା ନେଲା, ଆର୍ ସେ ଯେନ୍ ବୁଜଲି ଗଁଠେଇଥିଲା ଟା, ହଲ୍ଲୋ କରି ଭୁଗା ତେ ରୁକିଦେଲା। ଇଟା ନେ ପୁତା, ଘରକେ ନେ ବଏଲା। ଘରକେ ଯେତେବେଲେ ନେଲା, ଏ ଯେ ବୁଢ଼ୀକେ ଜୁଏ ଜୁଆ ଟିକେ ଜାଲି ଜୁଲା ଦେଲେ, ଆରୁ ଏତ୍କି ଘରକେ ବୁହି ନେଇଗଲା କି ବୁଆ ସେନ୍ ଠକାଲା। ଚାରଟା କି ସାତଟା ହାର ଅଛେ, ଗୁଟେ ସୁନା ଏତ୍କି ଅଛେ, ଟଙ୍କା ଯେ ଏତ୍କି ଅଛେ। ଏତ୍କି ଦେଖଲେ ସେନୁ, ଆର୍ ଯେ ତୁମ୍ ପଲେ ସେ ଦିନେ, ଆରେ ଦିନେ ଏତ୍କି ବଏଲା ଦୁହି ଲୁକ ବିଚାର୍ ବୁଚିର୍ ହେଲେ ଦୁଇ ପହରେ ଆରୁ, ଏ ତମର୍ ମା ଇ ଟଙ୍କା କେନ ପାଏଲା ଯେ ଟିକେ ପଚରାବ ତ ରେ ବଏଲା। ଆଗୋ ମା, ହେ ଟଙ୍କା ସୁନା କେନ ପାଏଲୁ ଗୋ ମା, ଯେତେବେଲେ ବଏଲା ଯେ, ତାର୍ ମା ବଏଲା, ଏ ପୁଅ, କମ୍ କାଟ୍ କଲୁ ରେ ପୁଅ, ଯେତେବେଲେ ଧଙ୍ଗ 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 ଜଲେ, ଥପୋ ଥପୋ ପଡ଼େ ଯେ ଭିତରେ ମୁଇଁ ସାଁଟେଁ। ଆର୍ ଦିରା କାଟ୍ ଦେଇଥିତୁ ରେ ପୁଅ, ମୁଇଁ କେତେ ବୁହିଥିତି ଯେ କହି ନି ହୁଏ ବଏଲା। ହେନ୍ତା ଯେନ୍ତା କହି କୁହା ଦେଲା କି ତମର୍ ମା'କେ ପଚରାଲ ରେ, ହଏ ପଚରାଲ। କମ୍ କାଟ୍ ହେଲା, ଜହ କାଟ୍ ହେଇଥିଲେ ପରେ ଆର୍ ତାର୍ ବଫୁ ଥିଲେ ଆର୍ ପରେ ବୁହିଥିତା ବଏଲା ଇଟା ତାର୍ କନିଆକେ। ଏ ଯେ ଦିନେ ଗଲା, ଆରେ ଦିନେ ସବୁ ହିସାବ୍ କିତାବ୍ କରି ସବୁ ରଖ୍ଲେ। ଆରୁ ବୁଆସେନ୍ ବଏଲା, ଏ ତମର୍ ମା'କେ ତ କମ୍ କାଟେ ଏତ୍କି ଆନ୍ଲା, ମତେ ପଏସା ତ ତମର୍ ମା ଆନିଛେ, ଯହ ଭରନ୍ ଚାରେ ପକେଇଦେବ। ଆରୁ ମତେ ହେନ୍ତା କରବ ଯେ ମୁଇଁ କେତେନି କେତେ ବୁହି ଆନମି ବଏଲା ଇଟା। ଠିକ୍ ଅଛେ ତନେ ବଏଲା। ସେ ନିଆଖାଡ଼ି ଛାଡ଼ି ଯାଇଛେ, ବଢ଼େ ପୁରୁ ନିଆଖାଡ଼ିକେ ଖୁଚ୍ଲା, ଆର୍ ଦୁଇ ମାଇ ମନୁଷ୍ ଗଲେ। ଗଲେ କି ଯେନ ତାର୍ ମା'କେ ପୁଡ଼େଇଛେ, କେନ୍ତା କଲେ ରେ ତମର୍ ମା'କେ, ଇନ ବସ୍, ଏନ୍ତା ଖୁଟୁମୁଟୁ କରି ବସ୍ଲା। ଆଡ଼େ ଠାଡ଼େ, ଆଡ଼େ ଠାଡ଼େ, ଆଡ଼େ ଠାଡ଼େ କାଠ୍ ଚପି ଦେଲା ଯେ, ଚପି ଦେଲା ଯେ, ଚପି ଦେଲା ଯେ ପୁର୍ସେ ତିନ୍ ତିନ୍ ଭରନ୍ କାଠ୍ଟେ ଭାଁରେ ପୁଆଲ୍ ଦେଇଦେଲା, ଆର୍ ଜୁଏ ଲେଛେଇ ଦେଲା ଆର୍ ଘରକେ ପଲେଇ ଆଏଲା। ଏ ବା, ଆଏଲୁ? ହଏ ଗୋ, ବୁଆସେନ୍ ତ କେତନି କେତେ ବୁହିବାରେ ପୁତା, ଚାର୍ ପାଞ୍ଚ ଭରନ୍ କାଠ୍ ଦେଇଛୁ ବଏଲା ତାର୍ ମା। ତାର୍ ପୁଅ ବି ଉସତ୍ ହେଲା, ଖାଇଲେ ପିଇଲେ ଶୁଆଶୁଇ ହେଲେ। ଯେତେବେଲେ ଅଧରାତ୍ ହେଲା, ଆଗୋ ମା, ତୋର୍ ବହ କେନ୍ତା ନି ଆବାର୍ ଗୋ? କହେଲା ଯେ, ଏ ପୁତା, ହେ ଲୁଭିଟା ରେ, ଜୁଏ ଧଙ୍ଗ ଧଙ୍ଗ ଜଲଲେ ପୋରକୋ ପୋରକୋ ସାଟୁଥିବା। ତୁଇ ହରବର ହେବୁ ଯେ ହେବା। ଫେର୍ କୁକୁରା ଡକା ହେଲା, ଆଗୋ ମା, କେନ୍ତା ତୋର୍ ବହ ନି ଆଏବା? ଗୁର୍ଦୁଟେ ବୁହିଥିବାରେ ପୁଅ, ତୁଇ କାଁ ହେଲା ଯେ ହରବର ହଉଛୁ, ଆଏବା ଯେ। ଏଟା ବୋଲଛେ। ଏନ୍ତା ସକାଲ ପାଇଗଲା। କେନ୍ତା ନି ଆଏବାର୍ ଗୋ ମା? ଯା ତନେ ଯା, ଅଧା ବୁହି ଲାଗବୁ ଯା। ଗଲା ବେଲକେ ସବୁ ପୁଡ଼ି ପୁଡ଼ା ଯେ ଯାର୍ ଖୁଲପି ଟିକେ ଟିକେ ଅଛେ, ହାତ୍ ଟିକେ ଟିକେ, ଚାର୍ ପାଞ୍ଚ ଭରନ୍ କାଠ୍‌ଥିନ୍ ଖତମ୍। ସେନୁ ଦେଖଲା ବେଲକେ ପୁଡ଼ି ଯାଇଛେ, ପଲେଇ ଆଏଲା କାନ୍ଦତେ। ଆଗୋ ମା, ସବୁ ଖାର୍ ହେଇଗଲା ଗୋ ମା, ସବୁ ପୁଡ଼ିଗଲା ଗୋ ମା ବୋଲଛେ ବେଲକେ, ଏ ପୁଅ, କର୍ତ୍ତାକେ କର୍ତ୍ତା ଆର୍ କର୍ତ୍ତାକେ ବିଧାତା। ମୁଇଁ ତତେ ପାଏନ୍ ଟିକେ ତେଲ୍ ଟିକେ ଦେବା ବୋଲି ବୁଆସେନ୍ ଗୁଟେ ଆନିଦେନି। ମତେ ତତେ ସତ୍ କରି କରି ତୋର୍ ମା'କେ ମାରବୁ ବଏଲେ ଯିମି ବୋଲିକରି ତୁଇ ସତ୍ କରି କରି ଏଇଛୁ, ଆର୍ ମତେ ନେଇକରି ଯେନ୍ କାଲେ ପୁଡ଼େଇଛୁ, ଭଗବାନ୍ ହେଇନେନ ରେ ପୁଅ, ଉପରବାଲା କାଏଁଥି ଲାଗି ଅଛେ? ତାର୍ କଣ୍ଠେ ଫେର୍ ଭଗବାନ ବସଲେ ଯେ, ଦେଖ, ଆପେ ଆପେ ତାମାନେ ଖତମ୍ ହେଇଗଲା। ହେଥିର୍ ଲାଗି ଚିନ୍ତା କରୁଛୁ? ତୋର୍ ଚାରିଟା ବାହାକେ ଚାରିଟା ମାହେଜି ଏନ୍ତାନି, ତୁଇ କନ୍ଦା କୁନ୍ଦି କର୍ ନାଇଁ ବଏଲା। ନି ମାରଲା ଶଲା, ଧୁମ୍ କାନ୍ଦେ। କାନ୍ଦେ ଯେତେବଲ୍, ଏ ଯେ ଦିନେ ବେଲା କାମ୍ କାଜ ସରି ସୁରା ଗଲା ଆରୁ, ଏ ପୁଅ, ମୋର୍ କଥାଟେ ମାନ। କାଁ କଥା? ଫାଲେକେ ସୁନା ଯୁଗରେ ଦଉଛେ ଆର୍ ଫାଲେକେ ଟଙ୍କା ଯୁଗରେ ଦଉଛେ। ଆର୍ ତୁଇ ଗୁଟେ ଗାଁକେ ଯା। ଯେ ମୋର୍ ମା ହେବ, ଇ ଟଙ୍କା ସୁନା ସବୁ ନେବ। ଯେ ମୋର୍ ମା ହେବ, ଟଙ୍କା ସୁନା ସବୁ ନେବ ବଲବୁ ଆର୍ ତୁଇ ଡାକବୁ ଯା। ଛଅଟା କି ସାତଟା ହାର ଯୁଗରେ ଦେଇଛେ, ଫାଲେକେ ଏତ୍କି ଟଙ୍କା ଯୁଗରେ ଦେଇଛେ, ଆରୁ ଇମାନେ ବୁଲଲା ଗାଁ ଗାଁ। କିଏ ନି ବାହାରିଲେ ମା ବଲବାରଟା। ନି ଯେତେବଲେ ବାହାରିଲେ ପଲେଇ ଆଏଲା। କାଁ ହେଲା ରେ ପୁଅ? ମା ବଲବାରଟା ନି ବାହାରେ। ଦେଖୁଛୁ, ତତେ କହୁଛେ କି ନି, ମା ବଲବାରଟା ନି ମିଲେ ତତେ ନି ବଲୁଛେଁ। ଆର୍ ତୁଇ କାନ୍ଦୁଛୁ, ଆଜ୍ ଯା। ଯେ ମତେ ବିହା ହେବ, ଇ ଟଙ୍କା ସୁନା ସବୁ ନେବ ବଲବୁ ଆର୍ କହେବୁ ଯା। ସବୁ ସେଟିଂ କରିଦେଇଛେ, ଯୁଗରେ କରି ଗଲା ଆର୍ ଯା, ଆଜ୍ ଗୁଟେ ଗାଁକେ, ସେ ଗାଁକେ ଯେତେବଲେ ଗଲା, ଯେ ମତେ ବିହା ହେବ ଗୋ, ଇ ହାର ଟଙ୍କା ସବୁ ନେବ। ଯେ ମତେ ବିହା ହେବ ଗୋ, ଇ ଟଙ୍କା ହାର ସବୁ ଯେତେବଲେ ନେବ ବଏଲା କି, ଗୁଟେ ଟୁକେଲ୍ ଆଏଲା ଆର୍ ସବୁ ହାର ପିନ୍ଧିଦେଲା, ଆର୍ ଟଙ୍କା ସବୁକେ ଗଁଠାଲା। ସେନୁ ଯେ ତାର୍ ମା'କେ କହେଲେ, ସେ ଟୁକେଲ୍ ଗୁଟେ ପିନ୍ଧଲା ନ। ସେ ଟୁକେଲ୍‌କେ ଆର୍ ପିଲାକେ ଆନଲେ ଯେ ଗୋଡ଼ ଗୁଡ଼ା ଦୁହିଲେ, ସେ ଟୁକେଲ୍ ବେଲ୍ ବୁଲଲେ, ଏତ୍କି ତେଲ୍ ଧରିକରି ଯାଏ ରେ ବୁଆ ମାନେ, ଆର୍ ସେ ବୁଢ଼ୀକେ ଏନ୍ତା, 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 ଏନ୍ତା ବେଲ୍ ବୁଲଲେ ମଖେ, ଆର୍ ପଛେ ତାର୍ ମୁନୁଷର୍ ସେବା କରେ। ତାର୍ ଶାଶ୍‌କେ ଯେତେବେଲେ ସେବା ଶାସନ କଲା, ପୁଅ ଯୁଡ଼େ ପାଏଲା, ଟୁକେଲ୍ ଗୁଟେ ପାଏଲା, ଯେନ୍ ଘରକେ ସେ ଘର୍, ଯେନ୍ ଗତିଆକେ ସେ ଗତିଆ ହେଲା। ଆପଣମାନକୁ ମୁଇଁ ଅନୁରୋଧ କରି କହୁଛେଁ, ମା ବୁଆ ଶାଶ୍ ଶଶୁରକେ ତୁମେ ହେନ୍ତା ତେଲ୍ ହାତେ ଦେଇକରି ମାନ। ଗୁଟେ ଗଳ୍ପ ଗଲା।